ତ ଆସିଛୁଁ ଆଜିକା ଡୁମରି ପାହାଡ଼ ଉପରେ ଚଢ଼ି ବୁଲି, କେନ୍ତା କେନ୍ତା ନୂଆଟା କରିଛନ୍ ଯେ ସବୁ ଦେଖମା ବୋଲିକିନା। ତ ଯାଉଁ, ପହଲା ଭିତରକେ ଯିମା ଆଉ ସବୁ ଟିକି ରୁଚୁ କରି ସବୁ ଦେଖାମା। ଆରେ ବାବୁ, କାଣ କରୁଛୁ? ଏଇଟା ମୁଁ ଆଇପାରୁଛି। ଇଟା ଇତର ବନା ହେଇଛେ ସବୁ। ଇଟା ଡୁମରି ପୂଜା ହେଲା ବେଲେ କରାହେଇଛେ। ତ ଯାଉଁ ଉପରକେ ଦେଖମା ସବୁ। ଇଟା ନୂଆ ନୂଆ କରିଦେଇଛନ୍, ହେଥିର୍ ଲାଗି ଘାଏ ତମକୁ ଦେଖେଇ ଦଉଁ ବୋଲୁଛୁଁ ଆମେ। ଆଉ ଉପର ବେଲି ଆଇଛୁଁ, ତ ଯାଉଁ, ଧୀରେ ଧୀରେ କରି ଯିମା, ଦେଖମା। କାଲି ସକାଳ ବେଲି ବି ତ ଆଇଥିଲା ବୋ। କାଲି ସକାଳ ବେଲି ନା ଆସିଥାଇ। ତ କେନ୍ତା ଦିଶୁଛେ ଟିକେ ଆମକୁ ମାନକୁ ଦେଖୁନ୍। ଯାଉଁ, ପୁରା ଧୁମାଲ ଉପରେ ଅଛେ। ହେଁ? ନୂଆ ନୂଆ ବନୁଛେ। ଦେଖ, ଏଇଟା କେନ୍ତା ନୂଆ ନୂଆ ବନୁଛେ ଏଛିନି। ଆଘ ପୁରା ପଥର ଥିଲା, ଇନ ପଥର ଲେଖା ଥିଲା। ଇଟା ଚଢ଼ି ଚୁଡ଼ା ପାରବେ ଯେତେ ଆସୁଛନ୍ ବୋଲିକିନା ସିମେଣ୍ଟର କରି ଦଉଛନ୍। ରବ, ମୋର୍ ଗୋଡ଼ ଚିଆଲାନ। ବୁଢ଼ର ଗୋଡ଼ ଚିଏ ଗଲାନ। ଚାଲ, ଅଧା ବାଟ ନାଇଁ, ଉପରୁ ମିଲମା। ଏଛିନି ପଲେଇ ଆଇଛାଁ ଉପରକେ। ଇଟା ମନ୍ଦିରଟେ ଅଛେ। ଅନ୍ଧାର ହେଇଛେ, ଟିକେ ଦିଶବାର୍ ନାଇଁ। କେତେ ଦୂର ଅଛେ ଇନୁ ଦେଖି ପାରୁଥିବେ ଆପଣମାନେ। ଆଘ ହେନ୍ତା ଥିଲା, ପୁରା ହେନ୍ତା। ଆଘ ହେନ୍ତା ଥିଲା ପଥର। ତଲୁ ପୁରା ହେନ୍ତା। ଏଟା ନୂଆ ନୂଆ ସିମେଣ୍ଟ ଇଟା ଦି ବନେଇ ଦେଇଛନ୍। ଇ ବାଟୁ ପୁରା ସେ ପୁରା ଟିପିକେ ଯିମା। ଉପରକେ ଗଲା ବେଲେ ବି ଦେଖମା। ଖରା ଖୁରି କେନ୍ତା ଦିଶୁଛେ ଦେଖ। ଓ ମାଇ ଗଡ୍। ଇନୁ ତଲକେ ବି ଦିଶି ଯାଉଛେ ଦେଖ। ହେନୁ ଏଟା ପାର୍କ ଅଛେ, ଦେଖଉଛେଁ ରହ। ପାର୍କ ଅଛେ ଯେ ଏଟା ଗଛ ଗୁଛା ଲାଗି ଛେକି ହେଇଯାଇଛେ। ଯାଉଁ, ଉପରକେ ଯିମା। ଯାଉଁ, ଚଢ଼ମା। ଆସୁଛ ଇ ବାଟୁ ଘରୁ ଚଢ଼ବ, ପୁରା ଆରାମ ସେ ପଲେଇ ଯିବ। ଉତରେନ୍ ଅଛେ ବଲବ କାଏନ? ଗଲେ ଜାନବ କେନ୍ତା ଅଥା ଅଥା ଲାଗ୍ସି। ମୋର୍ ଖାଲି ପାହାଡ଼ ଚଢ଼ା ଭିଡ଼ିଓ ମାନେ ଆଉଛେ। କାହା ବାକା ପାହାଡ଼ ଭଲ୍ ଲାଗ୍ସି। ବୁଢ଼ାକେ ଦେଖ ଏନୁ କାଁ କରୁଛେ। ଆବୋଇ! କଥା ଲାଗଲାନ କାହା ସାଙ୍ଗେ। ଆମର୍ ପାଖେ ଅଛେ ସେଲ୍ଫି ଷ୍ଟିକ୍, ସେଥିର୍ ଲାଗି ଦେଖମା କେନ୍ତା କେନ୍ତା ଏଥି ଭିଡ଼ିଓ ଆଉଛେ। ନା ତ ଆଘ ହାତେ ବନାବାର୍କେ ପଡୁଥିଲା। ଯାଉଁ। ଦେଖ, ବୁଢ଼ ସେନୁ ବଇଛେ ନ, ଆଇବୁ କି ନାଇଁ? ବୁଢ଼ ନାଇଁ ଆସେଁ ବୋଲୁଛେ। ଆମେ ଇଆଡ଼ୁ ଯାଉଁ, ସିଆଡ଼ୁ ବାଟ୍ ଅଛେ ଯେ ଯାଉଁ ଉପରକେ। ଆଉ ନୂଆ ସେଲ୍ଫି ଷ୍ଟିକ୍ ଥି ଭିଡ଼ିଓ କେନ୍ତା ଆସୁଛେ କହେବେ। ଯାଉଁ। ସୁଧାଂଶୁ କେନ୍ ଆଡ଼ୁ ଚଢ଼ୁଛେ ଦେଖ। ବାଟ୍ ଘାଟ୍ ନାଇଁ ଥିଲେ ବି ଆମେ ବାଟ୍ ବନେଇକିନା ଚଢ଼ସୁଁ। ବାଟ୍ କେନ୍ତା କେନ୍ତା ଅଛେ କି ନି? ବୁଢ଼ ଆବାର୍ ନା ବାଟେ ଅଟକି ଦେଇଛେ। ଇ କେନା ରେ ଯିମା ପୁରା ଏଛିନି ଉପର ଯାକ୍। ଅଧା ପଲେଇ ଆଇଲୁନ ଏଛିନି ଗା। ପୁରା କୁଦି କୁଦା କରି ଯିମା। ଯେନ୍ତା ବାଟ୍ ଯେ ସଲଡ଼ିଲେ ପୁରା ପଡ଼ି ପୁଡ଼ା ଯିବ। ଭଲ୍ କରି ଦେଖିକିନା ଆଇବ, ଫଟୋ ହେବାର ଜାଗା ବି ବଢ଼ିଆ ଅଛେ। ଆଇନୁ ବୀର ସୁରେନ୍ଦ୍ର ସାଏର ସ୍ତମ୍ଭ ଗଡ଼ା ହେଇଛେ, ହେଟା ବି ଦେଖେଇଦେମା ଆପଣମାନଙ୍କୁ। ହଁ, ଆଉ ଆମର୍ ଫେଭରେଟ୍ କ୍ରିକେଟ୍ ତ ସବୁନୁ ଚଲୁଥିସି, ଇଟା ଦେଖିପାରୁଥିବେ। କ୍ରିକେଟ୍ ଖେଲା ଚଲୁଛେ ଇଟା, ଯେନ୍ଟା ଭାରତର ସବୁ କୁନା କୁନାନୁ ଖେଲୁଥିସନ୍। ଯାଉଁ ଚଢ଼ମା, ଇଟା ବାଟ୍ ବନା ହେଇଛେ, ଆଉ ଏରୋ ଚିହ୍ନା ବି ଦିଆ ହେଇଛେ କି ଇଦି ଯିବ ବୋଲିକିନା। କାଁ ହେଲା ଯେ ଯେନ୍ ମାନେ ପହଲା ଥର ଆଇବେ ସେମାନେ ଜାନି ନା ପାରନ୍ ନା, ହେଥିର୍ ଲାଗି। ଆଉ ଆମେ ତ ରେଗୁଲାର ଆଏସୁଁ, ରେଗୁଲାର ବେଲେ ବହୁତ ଧୁମାଲ ଥର ଆଇଛୁଁ ଇନକେ। ଖାଲି ନୂଆ ବନା ହେଇଛେ, ଆପଣମାନଙ୍କୁ ଦେଖାମୁ ବୋଲି ଆଇଛୁଁ। କେନ୍ତା କେନ୍ତା ଦୃଶ୍ୟ ମାନେ ଅଛେ, ସବୁଆଡ଼େ ଦେଖିପାରୁଥିବେ ଆପଣମାନେ, ଯେନ୍ତା କି ପୁରା ଏକ ନମ୍ବର ଅଛେ ସବୁଆଡ଼େ ଭିଉ ମାନେ। ଆଇଲେ ଭଲ୍ ହେବା ଯେ ଖାଲି ଆପଣ ଟିକେ ସବୁଆଡ଼େ ନିଘା ନୁଘି କରିକିନା ଆଇବେ। ଛୁଆମାନକୁ ଆନୁଛନ୍ ବେଲେ ପାଖେ ରଖିଥିବେ, କେନ୍ତା କି ପଡ଼ି ପୁଡ଼ା ଯାଇ ପାରବେ, ଇନୁ ବହୁତ ସଲଟିସି। ଏତେ କଥା ମାନବାର୍ ପଡ଼ବା। ଆଉ ବିଶ୍ୱରେନ୍ଦ୍ର ସାଏର ଯେନ୍ ସ୍ତମ୍ଭଟା କହୁଥିଲି, ହେଟା ଅଛେ ଆମର୍ ହେ ଫାଲ୍ଦି। ଇ ତଲୁ ହେଇକିନା ଯିବାର୍କେ ପଡ଼ବା ଇ ବାଟୁ। ତ ଯିମା, ଇନୁ ପାହାଡ଼ ପର୍ବତ କେନ୍ତା ଦିଶୁଛେ ତମକୁ ଦେଖେଇ ଦଉଛେଁ। ଭିଉ ଫଟୋ ହେବା ବେଲେ ବି ଦେଖ କେନ୍ତା ଦିଶୁଛେ, ପୁରା ଏକ ନମ୍ବର ଫଟୋ ହେବା ଦେଖବା ବେଲେ ବି। ଆଉ ଇଆଡ଼ୁ ନାଇଟ୍ ଭିଉ ବି ବଢ଼ିଆ ଆଏସି। ନାଇଟ୍ ବେଲେ ପୁରା ରାତି ନାଇଁ ହେବ, ଏନ୍ତା 5 ବଜେ ଯାକ ପଲେଇ ଆବ, ବଢ଼ିଆ ଦିଶସି ଭିଉ। ତ ଯାଉଁ ବିଶ୍ୱରେନ୍ଦ୍ର ସାଏର ସ୍ତମ୍ଭ ନିକେ। ତ ଭିଉ ମାନେ ତମକୁ ଦେଖାବାର୍ ଲାଗି ଆଉ ଟିକେ ଉପର ଜାଗା ନିକେ ପଲେଇ ଆଇଛେଁ। ଦେଖି ପାରୁଥିବେ କେତେ ଉପର ଅଛେ ଇନୁ, ପୁରା 360 ଭିଉ ଏଇଟା। ଆଉ ସୂର୍ଯ୍ୟକେ ଯଦି ଇନୁ ଟାଇମ୍ ଲାପ୍ସ ବନାଲେ ବଢ଼ିଆ ହେବା, କେନ୍ତା ଦିଶୁଛେ ଦେଖ। ଟାଇମ୍ ଲାପ୍ସ ଯଦି ବନେଇ ପାରଲ ବେଲେ ବହୁତ ବଢ଼ିଆ। ଆଉ ଇଦି ଅଛେ ବିଶ୍ୱରେନ୍ଦ୍ର ସାଏର ସ୍ତମ୍ଭଟା, ଯିମା ଦେଖମା। ତ ଚାଲ ଦେଖମା ତଲକେ ଯାଇକିନା। ଏଛିନି ଆମେ ଯାଉଛୁଁ କେନ୍ କେନ୍ ଭିତରୁ କରିକିନା। ବିଶ୍ୱରେନ୍ଦ୍ର ସାଏର ଜାଣା କହୁଛେଁ ତମକୁ ଦେଖବାର୍ ଲାଗି। ନା ବାଟ୍ ଅଛେ, ଦେଖି ପାରୁଥିବ ଆପଣମାନେ, ଯାହାକି ସବୁବେଲେ ଦେଖୁଛ। ବାଟ ଯିବାର୍ ଲାଗି ଧୋପ୍ ଧୋପ୍ ତା ଇନୁ ହିଁ ଦିଶି ଯାଇଥିବା ନ ଯେ ଯେନ୍ଟା କହୁଛେଁ ଆପଣମାନକୁ। ଆର୍ କେନ୍ ଭିତରୁ ଆମେ କରି ଆସୁଛୁଁ, ଦେଖି ପାରୁଥିବ ଏଇଟା। ତ ଆଉ ଜଷ୍ଟ ଆଡ଼େ ପହଞ୍ଚି ଗଲୁ ବୁଟା ବୁଟି ଭିତରୁ କରିକିନା। ହୋମ୍ ବେଲେସା, ଜୟ ଶ୍ରୀ ରାମ କହ। ଆଉ ଆଦେ ସ୍ତମ୍ଭ ଧୋପ୍ କରିଦେଇଛନ୍। ଆଉ ଇନୁ ଲେଖା ଲୁଖି ହେଇଥିଲା କାଁ କାଁଟାର ଦେଖଉଛେଁ। ଆଦେ କିଏ ଯଦି ପଢ଼ବ, ସିଓର ପଢ଼ି ପାରବ। ଆଉ ଫଟୋ ହେବାର୍ ଜାଗା ଫେର୍ ବଢ଼ିଆ ଅଛେ, କାଁ ହେଲା ଯେ ପଥର ଅଛେ କି ନି, ବେଲେ ଧୁମାଲ ଫଟୋ ହେବାର୍ ଜାଗା ଅଛେ। ଆମେ ତ ଧୁମାଲ ଫଟୋ ଫୁଟା ହେଇଯାଇଛୁଁ। ଆପଣମାନେ ବି ଆଇବେ, ଦେଖବେ, ବଢ଼ିଆ ଅଛେ। ତ ଯାଉଁ ତଲକେ ମିଲମା ଫେର୍ ଗଲା ବେଲେ, ଦେଖମା କାଁ କାଁଟା କର୍ମା ବେଲେ। ଚଲ। ଆଉ ଟିକେ ଟିକେ ପାଖେ ଆଖେ ଦେଖେଇଦେମା କେନ୍ତା କେନ୍ତା ଅଛେ, କାଁ କାଁଟା ପଥର ପୁଥରା। ବେଲେସା, କେତେ ଦୂର ଅଛେ ପଥର ପୁଥରା ଦେଖ। ଆଉ ଏଇଟା ସେ ସ୍ତମ୍ଭଟା ଆପଣମାନଙ୍କୁ ହେତେବେଲୁ କହି କହି ଆସୁଛେଁ। ଧୁମାଲ ଏକା ଫଟୋ ହେବାର୍ ଜାଗା ଅଛେ, କେହେ କିଛି କରି ନାଇଁ ପାରନ୍। ଦେଖ। ତ ଏଛିନି ଫଟୋ ଫୁଟା ହେଲୁଁ, ଆପଣଙ୍କୁ ସ୍ତମ୍ଭ ଦେଖଲୁଁ, ଆଉ ବାହାରି ଯିମା ତଲକେ। ତ ଭିଡ଼ିଓ ଏତେନୁ ରଖମା। ଆପଣମାନଙ୍କୁ ଭଲ୍ ଦେଇଥିବେ ମୋର୍ ଭିଡ଼ିଓ, ଲାଇକ୍, ସେୟାର, ସବସ୍କ୍ରାଇବ୍ ସବୁ କରୁଥିବେ। Okay, bye.